Welcome to my new vlog. ତ ଆଜି ଯାଉଛୁ ଆମେ ଗଣ୍ଡାବାହିଲି ପାଖର ମାଇସ୍। ତ ଚାଲ ଦେଖାମୁ, ଆଜି ଭିଉ ଟିକେ ଦେଖାମୁ, କେନ୍ତା ସିନ୍ କେନ୍ତା ଅଛେ ଯେ। ତ ଚାଲ, ଆମର ଭିଡିଓ କଣ୍ଟିନ୍ୟୁ ଲାଗିଥ। ତ ଗାଇସ୍, ଦେଖି ପାରୁଥିବେ, ଯାଉଛୁଁ ଇଟା ଆମ ଗାଁ ହେଇକରି ରୋଡ ହେଇକରି ଯାଉଛୁଁ। ତ ଚାଲ, ଆମର ଭିଡିଓ କଣ୍ଟିନ୍ୟୁ ଲାଗିଥିଅ, ଆଗକେ ବି ଦେଖୁଛୁଁ। ତ ଚାଲ, କଣ୍ଟିନ୍ୟୁ ଲାଗିଥିଅ। ଫାଇନାଲି ଆସିଗନୁ ଆମେ ମାଇସ୍ ପାଖକେ। ତ ଇଟା ଇ ରୋଡ ହେଇକରି ଯିମୁ ଇସନ୍। ତ ଚାଲ, ଆମର ଭିଡିଓ କଣ୍ଟିନ୍ୟୁ ଲାଗିଥିଅ। ତ ଚାଲ, ଆଗକେ ଦେଖୁଛୁଁ ଆମେ। ଗାଇସ୍, ଫାଇନାଲି ଆମେ ଆସିଗଲୁ ଗଣ୍ଡାବାହିଲି ପାଖର ମାଇସ୍ ଲେକ୍। ତ ଚାଲ, ଆମର ଭିଡିଓ କଣ୍ଟିନ୍ୟୁ ଲାଗିଥ। ତ ଚାଲ, ଆଗକେ ଦେଖୁଛୁ ତମେ ସିନ୍ ଟି କେନ୍ତା ଅଛି। ଚାଲ, ଭିଡିଓ କଣ୍ଟିନ୍ୟୁ ଚାଲ। ତ ଗାଇସ୍, ଦେଖି ପାରୁଥିବେ, ଇଟା ଘର ମୁଇଁ ଯାଉଛେଁ, ତ ସିନ୍ ଦେଖାବା ଲାଗି। ତ ଚାଲ, ଆମର ଭିଡିଓ କଣ୍ଟିନ୍ୟୁ ଲାଗିଥିବ। ତ ଦେଖୁଛେ ଆମର ଗାଁର, ନାଇଁ, ଆମର ଗାଁ ତ ନାଇଁ ସେ, ଗଣ୍ଡାବାହିଲିର ମାଇସ୍ ଦେଖୁଛେ, ଚାଲ। ତ ଗାଇସ୍, ଫାଇନାଲି ଦେଖି ପାରୁଥିବେ, ଇଟା ହଉଛେ ମାଇସ୍ ବୋଲା ଯାଏସି ଇଟାକେ, ଗଣ୍ଡାବାହିଲି ପାଖର। ତ ଦେଖି ପାରୁଥିବେ ନଜାରା ଆଉ କେନ୍ତା ଭିଉ ଟିକେ ମସ୍ତ ଅଛି। ତ ଚାଲ, ଆମର ଭିଡିଓ କଣ୍ଟିନ୍ୟୁ ଲାଗିଥିଅ। ଇଟା ଗୋଟେ ମାଇସ୍ ଆଉ ହେଲେ ଗୋଟେ ଅଛି। ତ ଚାଲ, ସେଟା ବି ଦେଖୁଛେ ତମକେ। ତ ଚାଲ, ଆମର ଭିଡିଓ କଣ୍ଟିନ୍ୟୁ ଲାଗିଥିଅ ଗାଇସ୍। ତ ସେ ମାଇସ୍ ବି ତମକେ ଦେଖୁଛେ। ତ ଚାଲ, ଆମର ଭିଡିଓ କଣ୍ଟିନ୍ୟୁ ଲାଗିଥିଅ। ତ ଉପରକେ ଯାଉଛୁ ଆମେ। ତ ଚାଲ, ଆମର ଭିଡିଓ କଣ୍ଟିନ୍ୟୁ ଲାଗିଥିଅ। ଉପରନୁ ପୁରା ଦେଖାମୁ, ପୁରା ସିନ୍ ଦେଖାମୁ। ତ କେନ୍ତା ଲାଗବା କମେଣ୍ଟ କରବେ। ତ ଚାଲ, ଏଇଟା ଭ୍ଲଗ ବନାଉଛି, ତାର ଚ୍ୟାନେଲକେ ବି ଟିକେ ସବସ୍କ୍ରାଇବ୍ କରିଦେବ। ତ ଚାଲ, ଉପରନୁ ସିନ୍ ଟିକେ ଦେଖେଇ ଦେଉଛି ତମକେ, ଚାଲ। ତ ଦେଖି ପାରୁଥିବେ ମାଇସ୍ ଗାଇସ୍, କେନ୍ତା ମସ୍ତ ଅଛି। ତ ଚାଲ, ଆମର ଭିଡିଓ କଣ୍ଟିନ୍ୟୁ ଲାଗିଥିଅ। ତ ଫାଇନାଲି ଆମେ ଘର୍ ଆସି ସାରିଛୁଁ। ତ ଦେଖିପାରୁଥିବେ। ତ ଫେର୍ ଥରେ ମିଲମା ନ୍ୟୁ ଭ୍ଲଗ ଭିଡିଓରେ, ତବ ତକ୍ ଲିଏ ଜୟ ମା ସମଲେଇ।